guys, welcome back to my channel Cook with Seema. ସମସ୍ତଙ୍କୁ ମୋର୍ ବହୁତ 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 ବଡ଼ ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଘରେ ଥିବେ ଆଉ ସୁରକ୍ଷିତ ଥିବେ। ତ ଆଜି ବନାମା ଆମେ ମସଲା ପୁଡ଼ ପିଠା। ଆପଣମାନେ ତ ବହୁତ ପ୍ରକାର ପିଠା ଖାଇଥିବେ, ହେଲେ ଆଜି ମସଲା ପୁଡ଼ ପିଠା ଟିକେ ଟ୍ରାଏ କର୍ମା। ନୁନିଆଟା, ଚିନିଟା ସବୁ ପ୍ରକାର ଖାଇଥିବେ, ହେଲେ ଆଜି କିଛି ଗୁଟେ ନୂଆ ଜିନିଷଟେ ଟ୍ରାଏ କର୍ମା। ତ ଚାଲ ଷ୍ଟାର୍ଟ କର୍ମା ଆମେ ଆମର୍ ମସଲା ପୁଡ଼ ପିଠା। ତ ଦେଖିନେମା ଆଜି ଆମର୍ ସାମଗ୍ରୀ ଯାହା ଯାହା ସବୁ ରଖିଛୁଁ। ଇଟା ହଉଛେ ଆମର୍ ବିରି ଚାଉଲ୍ ବଟା। ରାତିରେ ମୁଇଁ ବୁତରେ ଦେଇଥିନି ବିରି ଚାଉଲ୍, 3 କପ୍ ଚାଉଲ୍ ଆଉ 2 କପ୍ ବିରି, ଯେନ୍ଟା କି ଇହାଚିନ୍ ମୁଇଁ ବାଟି ନେଇକରି ରଖିଦେଇଛେଁ। ମୋର୍ ବାଟବାର୍ 2 ଘଣ୍ଟା ହେଇଗଲାନ, ଆପଣମାନେ ବି ବାଟି କରି ରଖିଦେବେ 2-3 ଘଣ୍ଟା, ତାକି ବଢ଼ିଆ ସେଟା ସଫ୍ଟ ହେବା। ତ ଇଟା ହଉଛେ ଆମର୍ ସୁରସୋ, ଆଉ ଇଟା ହଉଛେ ଦୁଇ ପିସ୍ ଆଲୁ, ଆଉ ଇଟା ହଉଛେ ଆମର୍ ବାଦାମ, ହିଙ୍ଗ ଟିକେ, କସୁରୀ ମେଥି, ହଲ୍ଦି, ମିର୍ଚା ଗୁଣ୍ଡ, ଆଉ ଇଟା ହଉଛେ ଆମର୍ କଲା ଜିରା, ଚନା ଦାଲ୍, ଇଟା ହଉଛେ ଆମର୍ ନଡ଼ିଆ, ଇଟା ହଉଛେ ଟମାଟର, ରାଶି, ଅଦା, ଲେସୁନ୍ ଆଉ ମିର୍ଚାକେ ଆମର୍ ସୁରୁ ଗଛର୍ ସୁରୁ ସୁରୁ ମିର୍ଚାକେ ମୁଇଁ କାଟିକିନା ରଖିଦେଇଛେଁ। ଇଟା ପୁଦିନା ପତର୍, ଇଟା ରିଫାଇନ୍ ତେଲ୍ 2-3 ଚାମୁଚ, ଇଟା କ୍ୟାପ୍ସିକମ୍, ଇଟା ପିଆଜ୍ ତିନ୍ କଲାକେ କାଟି ନେଇଛେଁ, ଆଉ ଇଟା ହଉଛେ ଆମର୍ ଗାଜରଟାକେ କଦ୍ଦୁକସ୍ କରି ନେଇଛେଁ, ଆଉ ଇଟା ଯେନ୍ ମୁଇଁ ବନେଇଥିନି ଚିଲି ଫ୍ଲେକ୍ସ, ହେଟା ବଚଲାଟାକେ ମୁଇଁ ରଖିଥିନି, ଆଉ ଇଟା ହଉଛେ ଆମର୍ କାଜୁ। ତ ଚାଲ ପିଠା ବନାବାର୍ ଲାଗି ଆମେ ଆମର୍ ମସଲା ଷ୍ଟାର୍ଟ କର୍ମା। ତ ଚାଲ ଷ୍ଟାର୍ଟ କର୍ମା ଆମର୍ ମସଲା। ପହେଲା ଇନ ତେଲ୍ 2 ଚାମୁଚ ପକେଇଦେମା। ଟିକେ ଗରମ ଯେନ୍ତା ହେବା, ସୁରସୋ ଥୁପେ ପକେଇଦେମା। ସୁରସୋ ଫୁଟି ସାରଲେ ପିଆଜ ଟିକେ ପକେଇଦେମା। ତାପରେ ଏଇଟା ଟିକେ ଘାଣ୍ଟିଦେମା। ତାପରେ ଅଦା ଯେନ୍ ଛେଚିଥିମା, ଲେସୁନ୍ ଯେନ୍ ଛୋଟ ଛୋଟ କରି କାଟି ନେଇଥିମା, ହେଟା ପକେଇଦେମା। ଆଉ ମିର୍ଚା ଯେନ୍ କାଟିଥିନି ଆମର୍ ସୁରୁ ସୁରୁ ମିର୍ଚା, ସେଟାକେ ବି ପକେଇଦେମା। ଇତାର୍ ପରେ ଆମର୍ ଯେନ୍ ଚନା ଦାଲ୍ ଅଛେ, ଏଟାକେ ଟିକେ ପକେଇଦେମା। ଆଉ ଏଟାକେ ଲାଲ୍ ହେବା ଯାଏ ଭାଜିଦେମା। ଟିକେ ଲାଲ୍ ଯେନ୍ତା ହେଇଯିବା, ତାପରେ ଆମେ କ୍ୟାପ୍ସିକମ୍ ଡାଲିଦେମା, ଯେନ୍ଟା ଲମ୍ବା ଲମ୍ବା କରି କାଟି ନେଇଛେଁ। ତାରପରେ ଗାଜର ଯେନ୍ କଦ୍ଦୁକସ୍ କରିଛେଁ, ସେଟାକେ ପକେଇଦେମା। ଏଟାକେ ଫ୍ରାଏ କରିନେମା। 2-3 ମିନିଟ୍ ଏଟାକେ ଭାଜଲା ପରେ ତାପରେ ଆମର୍ ପାତଲ୍ ଘଣ୍ଟା ଯେନ୍ କାଟିଛୁଁ, ସେଟାକେ ପକେଇନେମା। ପାତଲ୍ ଘଣ୍ଟା ପରେ ନୁନ୍ ଟିକେ ଯେତେ ଲାଗବାର୍ କଥା ସ୍ୱାଦ ଅନୁଯାୟୀ ପକାମା। ତାପରେ ଏଟାକେ ମିଶେଇ ନେମା। ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଟିକେ ପକେଇଦେମା। ପକାଲା ପରେ ଏଟାକେ ଟିକେ ସବୁକେ ସାନି ଦେମା। ଟିକେ ଭାଜଲା ଏନ୍ତା ହେଲା ପରେ ଇ ଗରମ ମସଲା ଥୁପେ ଝାରିଦେମା। ଆଉ ଏଟାକେ ମିଶେଇ ନେମା। ଇତାର୍ ପରେ ଏଟା ଟିକେ ଶୁଖା ଶୁଖା ଏନ୍ତା ହେଇଯାଏସି, ତ ପାନ୍ ଟିକେ ବାଗିର୍ ଝାରିଦେମା। ଆଉ ସବୁକେ ଭଲସେ ମିଶେଇ ନେମା। ଇହାଛିନ୍ ଯେନ୍ ଆମର୍ ଦୁଇଟା ଆଲୁକେ ଯେନ୍ ରଖିଥିମା, ସେଟାକେ ମୁଇଁ ଭଲ୍ ଭାବେ ଚିଟକି ନେଇଛେଁ, ଏଟାକେ ଏଠାନେ ମିଶେଇ ନେମା। ଏଟାକେ ଆଲୁକେ ଭଲସେ ମିଶେଇ ଦେମା ସବୁଥିରେ। ମିଶାଲା ପରେ ଆମର୍ ଯେନ୍ ଚିଲି ଫ୍ଲେକ୍ସ ଅଛେ, ଏଟାକେ ଟିକେ ପକେଇଦେମା। ଛୋଟ ଛୁଆମାନକେ ଖାଇବାର୍ ଲାଗି ଦେବେ ବେଲେ ବେଶୀ ନାଇଁ ଡାଲବେ, ସ୍କିପ୍ ବି କରିପାରନ୍, ଅପସନାଲ୍। ତାରପରେ ଆମର୍ କସୁରୀ ମେଥି ଯେନ୍ ଟିକେ ଅଛେ, ହେଟାକେ ଭଲ୍ ଭାବେ ସବୁଆଡ଼େ ମିଶେଇ ଦେମା। ଇଟାର୍ ଲାଗି ବଢ଼ିଆ ସ୍ମେଲ୍ ଆଏସି, ବଢ଼ିଆ ଟେଷ୍ଟ ଆଏସି। ଭଲ୍ ଭାବେ ମିଶେଇ ଦଉନ୍। 2 ମିନିଟ୍ ଛାଡ଼ିକିନା ଏଟାକେ ବନ୍ଦ କରିଦେମା। ଆମର ମସଲା ରେଡ଼ି। ମସଲାକେ 1 ମିନିଟ୍ ତକ୍ ଛାଡ଼ିକିନା ତାପରେ ଇହାଚିନ୍ ଆମେ ବନ୍ଦ କରିନେମା। ଆମର ମସଲା ରେଡ଼ି ହେଇଗଲା। ଇହାଚିନ୍ ଆମର ପିଠା ଷ୍ଟାର୍ଟ କର୍ମା। ତ ଚାଲ, ପିଠା ବନାବାର୍ ଲାଗି ଆମେ ସେଟା ରେଡ଼ି କର୍ମା। ପହଲା ଦେମା, ଇଟା ହଉଛେ ବେକିଂ ସୋଡ଼ା। ଇଟା ଟିକେ ଦେମା ବେଲେ ଯେନ୍ତା ଫୁଲବା ଆଉ ସଫ୍ଟ ହେବା। ତାରପରେ ନୁନ୍ ତୁମର ସ୍ୱାଦ ଅନୁଯାୟୀ ଚାମଚେ ଟିକେ ବାଗିର୍, ଟିକେ କମ୍ ବାଗିର୍ ଦେମା। ଯେହେତୁ ମସଲାରେ ନୁନ୍ ଲାଗିଛେ, ତ ଏଥିରେ ଟିକେ କମ୍ ଦେମା। ଇତାର ପରେ ଆମର ଯେନ୍ କଲା ଜିରା ଅଛେ, କଲା ଜିରା ଟିକେ ପକେଇଦେମା। ଆଉ ଏଟାକେ ଭଲ୍ ଭାବେ ମିଶେଇ ନେମା। ଗୁଟେ ହିସାବରେ, ଗୁଟେ ସାଇଡ଼୍ରେ କେନ୍ଦ୍ରି କେନ୍ଦ୍ରି ଏଟାକେ ବଢ଼ିଆ କରି ମିଶାମା। ଦେଖୁନ୍ ତାର ଏଟା ତାର ଥିକନେସ୍ ଯେନ୍ତା ମୋଟା ବଢ଼ିଆ କରି ରହେବା, ହେନ୍ତା କରି ରଖ୍ମା। ଏଟାକେ ଭଲ୍ ଭାବେ ମିଶେଇ କରି ଟିକେ ଟାଇମ୍ର ଲାଗି ଛାଡ଼ି କରି ଆମର ସାଡ଼େ ମୋଟା କଢ଼େଇକେ ରେଡ଼ି କର୍ମା। କଢ଼େଇ ଆମର ଗରମ ହେଇ ସାରିଲାନ। ଏଛେନ୍ ତେଲ୍ ସବୁଆଡ଼େ ଏନ୍ତା କିନା ଦେଇକରି ସବୁଆଡ଼େ ଲଗାଇଦେମା। ତେଲ୍ ସବୁଆଡ଼େ ଯେନ୍ତା ଫେଲିବା। ତାପରେ ଯେନ୍ ଆମର ଘୋଲ୍ ବନିଛେ, ଏଟାକେ ଅଧା ତିଆର ରଖିଦେମା। ଅଧା ଦେଇ ସାରିଲା ପରେ ମଝିରେ ଆମେ ଆମର୍ ମସଲା ଢାଲମା। ଇଟାକେ ଆମେ ମିନିଟେ ହାଇ ଫ୍ଲେମ୍ରେ ବସେଇଦେମା, ତାରପରେ ମସଲା ଢାଲମା। ନା ତ ମସଲା ଢାଲଲେ ଏ ଭିତରକେ ସବୁ ଢୁକିଯିବା ଆଉ ଆମର୍ ପିଠାଟା ବିଗିଡ଼ି ଯିବା। ତ ମିନିଟେଟେ ଆପଣ ହାଇ ଫ୍ଲେମ୍ରେ ବସେଇ ଦଉନ୍, ତାରପରେ ମସଲା ଢାଲମା। ଆମର୍ ମସଲା ଏବେ ଥଣ୍ଡା ହେଇସାରିଲାନ, ଆଉ ସେଟା ବି ମିନିଟେ ହେଇଗଲାନ। ତ ମସଲାକେ ଇହାଚିନ୍ ଟିକେ ଟିକେ କରି ଉପରେ ଢାଲମା। ସବୁଆଡ଼େ ଯେନ୍ତା ହେବା, ଜାଗା ଯେନ୍ତା ନି ବଚବା, ହେନ୍ତା ଢାଲି ଦଉନ୍। ଟିକେ ବେଲ୍ ରଖଲା ପରେ ଆମର୍ ଯେନ୍ ବାକି ଯେନ୍ ଘୋଲ୍ ରଖିଛୁଁ, ଇଟା ଯେନ୍ ବଚା ଘୋଲ୍, ଇ ଘୋଲ୍କେ ଆମେ ଉପରେ ଏନ୍ତା କରି ରୁକିଦେମା। ସବୁଆଡ଼େ ଯେନ୍ତା କଭର୍ ହେବା, ହେନ୍ତା ରୁକିଦେମା। ଆଉ ଏଟାକେ ଭଲ୍ ଭାବେ ଫେଲେଇ ନେମା। 2 ମିନିଟ୍ ଏଟାକେ ଏନ୍ତା କରି ରଖଲା ପରେ ତାପରେ ଆମର୍ କାଜୁ ବାଜୁ ଯାହା ସଜାବାର୍ ଅଛେ ରଖମା, ନା ତ ସବ୍ ଭିତରକେ ଢୁକି ଯିବା। 2 ମିନିଟ୍ ଏନ୍ତା କରି ଛାଡ଼ିଦେମା। ଆମର୍ ପିଠାକେ 2 ମିନିଟ୍ ହେଇଗଲାନ, ଇହାଚିନ୍ ସଜାବାର୍ ସାମାନ ତାର୍ ଉପରେ ଆମେ ସଜାମା। ଦେଖୁନ୍, ଇଟା ଅଛେ ଆମର୍ ବାଦାମ, କାଜୁ, ନଡ଼ିଆ ଆଉ ମିଠା। ଆପଣ ଭାବୁଥିବେ ପିଠାରେ ମିଠା କେନ୍ତା? ତ ଦେଖତେ ଚାଲୁନ୍ ସାଙ୍ଗମାନେ, କେନ୍ତା ହେବା ଆପଣ ଖାଲି ଦେଖୁନ୍। ତ ଚାଲ ଆମେ ସଜାମା। ପହଲା ଅଛେ ଆମର୍ ନଡ଼ିଆ। ନଡ଼ିଆକେ ଆମେ ଲମ୍ବା ଲମ୍ବା କରି ଯେନ୍ କାଟିଛେଁ, ଏଟାକେ ଏନ୍ତା ସାଇଡ୍ ସାଇଡ୍ କରି ଥୁଇଦେମି। ନଡ଼ିଆ ପକାଲା ପରେ ଆମେ ଆମର୍ କାଜୁ ପିସ୍ ମାନକେ ସଜେଇ ନେମା। ଇତାର୍ ପରେ ଆମର୍ ଯେନ୍ ବାଦାମ ଅଛେ, ହେଟାକେ ଫେଲେଇ କରି ସବୁଆଡ଼େ ପକେଇଦେମା। ଇହାଚିନ୍ ଆମେ ଆମର୍ ରାଶିକେ ଡାଲମା ସଜାବାର୍ ଲାଗି। ଦେଖୁନ୍, କେତେ ସୁନ୍ଦର ଲୁକ୍ଟେ ଆସିଗଲାନ ଧୀରେ ଧୀରେ। ଆର୍ ନୂଆ ଟେଷ୍ଟ ଆସବାର୍ ଲାଗି ଆମେ ଯେନ୍ ପୁଦିନା ପତର୍ ବାହାର କରିଥିମା, ଇଟା ଟିକେ ଟିକେ, ଟିକେ ଟିକେ ତାର ଟେଷ୍ଟ ଯେନ୍ତା ପଡ଼ବା, ହେନ୍ତା ଡାଲମା। ଟିକେ ନୂଆ ଟାଇପ୍ର ଟେଷ୍ଟ ପାଇବାର୍ ଲାଗି ଆମେ ଇ ସାନ୍ ପାପଡ଼ି ମିଠାକେ ସାଇଡ୍ ସାଇଡ୍ ଏନ୍ତା କରି ସଜେଇ ନେମା। ତ ଆମେ ଆମର୍ ଫାଇନାଲ୍ ଲୁକ୍ ଦେବାର୍ ଲାଗି ଇଟା ହଉଛେ ଆମର୍ chocolate syrup, homemade chocolate syrup, ଇଟାକେ ଟିକେ ସଜେଇ ଦେମା ଉପରେ। ଆପଣମାନେ ସିଓର ପସନ୍ଦ କରବେ। ଇଟା ଇଜିଲି ମାର୍କେଟରେ ମିଲି ଯାଏସି। ଏନ୍ତା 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 କରି ଆପଣ ସଜେଇ ନେବେ। ହେଇଗଲା ଆମର୍ କେକ୍, ଇଟା ରେଡ଼ି। ଦେଖି ପକଉନ୍ ସବୁଆଡ଼େ କେନ୍ତା କରି ସଜା ହେଇଛେ। ଆପଣ ବି ଏନ୍ତା ଟିକେ ଜରୁର ଟ୍ରାଏ କରବେ। ଆଉ ଇଟାକେ ଆମେ 15 ମିନିଟ୍ଟେ ଢାପି ନେମା। 15 ମିନିଟ୍ ଲାଗି ଇଟାକେ ଏନ୍ତା କିନା ଢାପି ନେମା। 15 ମିନିଟ୍ ତକ୍ ରଖଲା ପରେ ଇଟାକେ ଇହାଚିନ୍ କାଢ଼ି ନେମା। ଦେଖିଦଉନ୍ ଆମର୍ ଫାର୍ଷ୍ଟ ଲୁକ୍ କେନ୍ତା ହେଇଛେ। ଇହାଚିନ୍ ସିଝିଛେ କି ନାଇଁ ଆମେ ଟିକେ ଚେକ୍ କରିନେମା। ଇଟା ପୁରା କ୍ଲିନ୍ ଆସିଛେ, ମାନେ ଇଟା ପୁରା ସିଝି ଯାଇଛେ। ତ ଆମର୍ ପିଠାଟା ପୁରା ରେଡ଼ି ହେଇଗଲା। ଦେଖିନଉନ୍, ଆଜି ଆମର୍ ପିଠାଟା ରେଡ଼ି ହେଇଗଲା, ମସଲା ପୋଡ଼ ପିଠା ରେଡ଼ି ହେଇଗଲା। ଆପଣମାନେ ଜରୁର ଟ୍ରାଏ କରବେ ଇଟା। ଆପଣ ଖାଇବେ ଆଉ ଘରର ସମସ୍ତଙ୍କୁ ଖିଲାବେ, ଭାଇ, ଭଉଣୀ, ମା, ବାପା ସବକେ ଖିଲାବେ। ଆଉ ରେସିପି ଭଲସେ ଦେଖିନଉନ୍, ଆଉ ଯଦି କିଛି ଭୁଲ ହେଇଛେ ତ ମାଫ କରବେ, ଆଉ ଯଦି ଭଲ୍ ଲାଗଲା ତ ଜରୁର କମେଣ୍ଟ କରବେ। Thank you. ଆଉ ଆପଣମାନେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାଟା ନାଇଁ ଭୁଲବେ। Thank you.